ସମ୍ବଲପୁରରେ ଜୋର ବର୍ଷା, ଘରେ ଢୁକଲା ପାଏନ୍, ବୁଡ଼ିଗଲା ଗାଡ଼ି ମଟର। ସହରେ ଇହାଦେ ବର୍ଷା ପାଏନ୍। ହେତ୍କି ନାଇଁ, ପ୍ରଭାବିତ ହେଇଛନ୍ ପ୍ରଧାନପଡ଼ା, ଧନୁପାଲି, ଅଇଁଠାପାଲି, ଦାନିପାଲି ଏରିଆ। ସହରର ସବୁ ତଲି ଏରିଆନେ କୃତ୍ରିମ ବଏଡ ସ୍ଥିତି ଦେଖବାର୍‌କେ ମିଲିଛେ। କିଛି ଜାଗାନେ ରାସ୍ତାନେ ବଡ଼ ବଡ଼ ଗାଡ଼ ହେଇଛେ, ଯେନେ ପାଏନ୍ ରହବାର କଥା ସେନେ ଗାଡ଼ି ବି ଫସି ରହିଛେ। ଲୁକଙ୍କର ଘରେ ଆଁଠେ ଲେଖେନ୍ ପାଏନ୍ ରହିଛେ। ଉହ୍ନିଆ ଜାଗାନେ ଜଲବନ୍ଦୀ ହେଇକରି ଅଛନ୍ ଲୁକେ। ଆଏଜ୍ ସକାଲୁ ହୀରାକୁଦ ଡ୍ୟାମ୍‌ର ଆର୍ ଚାରଟା ଗେଟ୍ ଖୁଲା ଯିବାର ଉତାରୁ ଇହାଦେ 12ଟା ଗେଟ୍ ଦେଇକରି ବଏଡ ପାଏନ୍ ଛଡ଼ା ଯାଉଛେ। ସିଧାସଳଖ ଆମର ସାଙ୍ଗେ ସମ୍ବଲପୁର ବ୍ୟୁରୋ ହେଡ୍ ସଞ୍ଜୟ ଜେନା ଜୁଡ଼ିଛନ୍। ସଞ୍ଜୟ, ଆଘନୁ ଆମେ ଭୁବନେଶ୍ୱର ଦେଖିଥିଲୁ, କଟକ ଦେଖିଥିଲୁ, ବାଲେଶ୍ୱର ଦେଖିଥିଲୁ, କେନ୍ତା କୃତ୍ରିମ ବଏଡ ସ୍ଥିତି ହେଇଛେ। ଆପଣ ବି ସେନେ ବହୁତ ଦିନ ରହିଲେନ, ନିହାତି ଇଟା ଦେଖିଥିବେ ଯେ ପହଲା ଥର ଗୁଟେ ଏନ୍ତି ସ୍ଥିତି ସମ୍ବଲପୁର ସହରର ଲୋକ ଦେଖଲେ। କାରଣ କାଣା, ଦାୟୀ କିଏ ଆର୍ କାହାକେ ଆମେ ଦୋଷୀ କରମା? ଦେଖନ୍ତୁ, ହୀରାକୁଦ ଡ୍ୟାମ୍ ବାବଦନେ ଗୋଟେ ଅପଡେଟ୍ ଦେବା ଲାଗି ଚାହିଁବି। ଇହାଦେ ହୀରାକୁଦର 16ଟା ଗେଟ୍ ଖୋଲା ହେଇଛେ। 16ଟା ଗେଟ୍ ଦେଇକରି ବଏଡ ପାଏନ୍ ନିଷ୍କାସିତ ହଉଛେ ଆର୍ ଆଗକେ ଫିର୍ ବଢି ପାରେ। ମୁଇଁ ଇହାଦେ ଆପଣ ଦେଖୁନ୍, ଯେନ୍ ପବ୍ଲିକ ବାର ଯେନ୍ ସଫରିଂ ଅଛେ, ଗ୍ରାଉଣ୍ଡ ଜିରୋରେ କେନ୍ତା ସ୍ଥିତି ଅଛେ, ଇହାଦେ ଭିଲ୍ ଦେଖାବା ଲାଗି ଚାହିଁବି ମୁଇଁ। ଆପଣ ଦେଖୁନ୍, ଇଏ ହଉଛେ ସତ୍ସଙ୍ଗ ବିହାର ପାଖରେ ଅଞ୍ଚଳ ଦୁରୁସ। ଏ ଘର ଏବେ ବି ପାଏନ୍ ଭିତରେ ଅଛେ। ଆମେ ଭିତରକେ ଯିମା, ଦେଖମା ଭିତରେ ସ୍ଥିତି କାଣା ଅଛେ, କେନ୍ତା କାହିଁକି ଲାଗି ଏନ୍ତା ପରିସ୍ଥିତି ହେଲା, ଆର୍ ପ୍ରଶାସନ ତରଫନୁ କାଣା ଆମେ ଅପେକ୍ଷା ରଖୁଛନ୍ ପ୍ରଶାସନ ତରଫନୁ। କାହିଁକି ଲାଗି କାଲ ରାତ ଭର ଯେନ୍ ବର୍ଷା ହେଇଥିଲା, ପାଖାପାଖି 180 ମିଲିମିଟର ବର୍ଷା ହେଇଥିଲା, ଆର୍ ହେଥିଲାଗି ଲୋକେ ବଡ଼ା ଗୁଲଗୁଲା ହେଇଥିଲେ, ଏନ୍ତା କୃତ୍ରିମ ବନ୍ୟା ପରିସ୍ଥିତି ସୃଷ୍ଟି ହେଇଛେ। ଆପଣ ଦେଖୁଛନ୍, ଇଏ ହଉଛି ସତ୍ସଙ୍ଗ ବିହାର ପାଖର ଦୁରୁସ, ଘର ଭିତରର ଦୁରୁସ, ପୁରା ଏକ ପ୍ରକାର ଜଳବନ୍ଦୀ ହେଇକରି ଅଛନ୍ ଲୋକେ। ଏ ହଉଛି ସେ ଘର ଦୁରୁସ। ଆମେ ଘର ଭିତରକେ ଯିମା। ଘର ଭିତରେ ଇହାଦେ ଭିଲ୍ ଅବସ୍ଥା ଆପଣ ଦେଖୁନ୍। କିଏ ଆଗକେ ଟିକେ ଆସବ, କେତେ ପାନି ହେଇଥିଲା ବୁଢ଼ୀ? ହଁ, ଓ, ଏତ୍କି ତ ପାନି ଥିଲା। ଆଚ୍ଛା, ଇଏ ଟିକେ ଆଗକେ ଆସୁନ୍ ଦେଖମା। ଇଏ ଶୋଇଛନ୍ତି କିଏ ଆପଣ ଶ୍ୱଶୁର? ବାପା। ବାପା? ହଁ। ଆଚ୍ଛା, ଦେହ ଭଲ ନାଇଁ ନା କଣ? ନାଇଁ, ଉଲି ଯାଉଥିଲା କାଲିକା ରାତି, ଛିନିଛୁଁ ହେତାକେ। ଆଚ୍ଛା, ଢୁଡାନ। ଉଲି ଯାଉଥିଲେ ସେମକୁ? ହଁ। ପାଣି କେତେ ଦୂର ଆସିଥିଲା? ଘରେ ତାଙ୍କ ଜଣେ ଅସୁସ୍ଥ, ତାଙ୍କ ଯିଏ ଅଛନ୍ତି, ଶୋଇଛନ୍, ଅସ୍ୱାସ୍ଥ୍ୟକର ପରିବେଶ ଭିତରେ ଆମେ ଦେଖୁଛୁଁ। ଇଏ ଘର ଭିତର ଦୃଶ୍ୟ ଆପଣ ଧର୍ମେନ୍ଦ୍ର ଦେଖୁନ୍। ସଞ୍ଜୟ, ଗୁଟେ କଥା, ଆମେ ସ୍ଥିତି ଦେଖୁଛୁଁ ଯେ ଗୁଟେ ଲୋକଟେ ଖଟ ପରା ହେଇଛେ ଆର୍ ଶୁଇଛନ୍, ହେଲେ ସ୍ଥିତି ଏନ୍ତି କାଁ କରି ହେଲା? କାଣା ପ୍ରଶାସନ ନାଇଁ ଜାନବାର ଯେ ଧୀରେ ଧୀରେ ସହର ବଢୁଛେ, ଡ୍ରେନେଜ ସମସ୍ୟା ଅଛେ, ଖରା ଦିନେ ଡ୍ରେନ୍ ମାନେ ସାଫ କରାଯାଇଥିବା, ତ ତାର ପରେ ଲଗାଣ ବର୍ଷା ଉତାରୁ ଏନ୍ତା ପରିସ୍ଥିତି କେନ୍ତି କରି ସମ୍ଭବ? କାଁ କରି ପ୍ରଶାସନ ଇଦିଗେ ନିଘା ନାଇଁ ଦେବାର? ସହରୀ ବନ୍ୟା ସୃଷ୍ଟି ହଉଛେ, ଟିକେ ବର୍ଷା ହେଲେ ଯେନ୍ ପାଏନଟା ଜମି ରହୁଛେ, କେନ୍ତି କରି ଏଟା ସାଫ ନାଇଁ ହେଇପାରବାର? ବହୁତ। ଖାଇବା ପିଇବା କିଛି ନୁହେଁ ଦିଅ ଆମକୁ ସକାଲୁ। ଆପଣ ଯେନ୍ କହୁତେ ଗୁରୁତ୍ୱପୂର୍ଣ୍ଣ ପ୍ରଶ୍ନ ପଚରିଛନ୍, ସେ ପ୍ରଶ୍ନର ଉତ୍ତର ଦେବା ଆଘନୁ ଗୁଟେ ପ୍ରତିକ୍ରିୟା ନେମି। ଗ୍ରାଉଣ୍ଡ ଜିରୋରେ କେନ୍ତା କରି ମାନେ ତାଙ୍କର ସଫରିଂ ଥିଲା କାଲ ରାତ, କେତେବେଲେ ପାଏନ୍ ଘର ଭିତରେ ପଶଲା? 2 ବଜେ ଆଡ଼କେ। ସେତିକି ବେଲେ? ଶୁଇ ପଡ଼ିଥିନୁ ଆମେ। ହଁ, ହେଟା ଫେର୍ ଦେଖ, ସବୁଆଡ଼େ ଭିଜି। ଇଏ କଣ ରୋଷେଇ କିଛି ନାଇଁ? ହଁ, ରୋଷେଇ ଘରେ ଏଟା। ହଁ। ରୋଷେଇ ଘର ତ ପାଏନ୍ ପଶିଥିଲା? ହଁ। ପାଏନ୍ କେନୁ ଆସିଲା ଏଟା? ଏଟା ବନ୍ଧୁ। ହଁ। ଆଚ୍ଛା, ସେନୁ ବନ୍ଧୁରୁ ଆସିଲା ପାଏନ୍? ହଁ। ତ ଆପଣ ମାନେ ଇନ ଶୋଉଛନ୍ତି ବୋଧେ? ହଁ, ଏଇଟା ସବୁ ଶୁଇଛୁଁ, ଛୁଆ ପିଲା ସବେ ଯାକର ଶୁଇଛୁଁ। ଯେ ଏନ୍ତା ଆଘନୁ କେନ୍ତା, ଆଚ୍ଛା, ଆଘନୁ ଏନ୍ତା ପରିସ୍ଥିତି କେବେ ହେଇଥିଲା? ନାଇଁ, କେବେ ନାଇଁ ହେଇ। କେବେ ନାଇଁ? ନାଇଁ। ତ ଇଥର ବେଲେ କାହିଁ ହେଇଗଲା ଏନ୍ତା? ଇହାଦେ ବି ତ ପାଏନ୍ ଅଛେ ଘର ଭିତରେ। ହଁ, ଦେଖ। ହଁ। ଆଚ୍ଛା। ହଁ। ଘର ଭିତରେ ଆପଣ ଗୁଟେ ଘର କି ଆର୍ କାହା ଘରେ ବି ଏନ୍ତା ଅବସ୍ଥା ହେଇଛି? ସବକରି। ଡୁବିଛି, ପୁରା ପଡ଼ା ଡୁବିଛି। ହଁ, କାହାରିର୍ ଘର ଭଲ୍ ନାଇଁନ, ସମସ୍ତଙ୍କର ଘର ଏନ୍ତା ପାନି ଯାଇଛି। ପ୍ରଶାସନ ତରଫରୁ କିଏ ଆସିଥିଲେ? ହଁ, ଆସି ନାଇଁ, କେହେ ନାଇଁ ଆସି ତ। ହଁ। ଇଏ ଆମ ବାପା ଲାଗବେ ଆପଣ? ହଁ, ମୋର୍ ବାପା। ପ୍ରତିକ୍ରିୟା ନେବା ଟିକେ, କହି ପାରିବ କଥା? ବାବା, କେନ୍ତା? କେନ୍ତା? ହଁ। ନା, ବସି ଶୋଇଥାନ୍, ଶୋଇଥାନ୍, ଶୋଇଥାନ୍। ବାବା, କାଲ୍ ବଡ଼ ପାନି କେତେବେଲେ ଆସିଲା? ଶୋଇଛି ବା। ଶୋଇଛ? ଆଚ୍ଛା, ଦେହ ଭଲ ନାଇଁ ନା ବାବାଙ୍କର? ଉଲି ଯାଇଥିଲା। ଉଲି ଯାଇଥିଲେ? ହଁ। ପାନିରେ ଉଲି ଯାଇଥିଲା ବେଲେ ହେଟା ଛାନି କରି ରଖିଛୁଁ ଯେ ଜାଡ଼େ ଥରୁଛି। ଓହୋ। ହଁ, ହେନ୍ତା। ପାଏନ୍ ତ ପୁରା ଘର ପାଖେ ଲାଗିକି ଅଛି। ହଁ। ହଁ। ବୁଡି ଯାଇଥିଲା, କିନ୍ତୁ ଏଛିନି ତକ୍ ବି, ଏବେ ତକ୍ ବି କୌଣସି ପ୍ରଶାସନ ଆସିକରି ତାଙ୍କର ମାନେ ହାଲ ଖବର ନେବାର କିଛି କିହେ ଆସିନି କି। ବର୍ତ୍ତମାନ ଦେଖୁନ୍ ଆପଣ ମାନେ, ସକାଲୁ ଛୋଟ ଛୋଟ ଛୁଆ ମାନେ ବି ଅଛନ୍ ଇ ପଡ଼ାରେ, ଚାର ପାଞ୍ଚଟା ପୁରା ଘର ବୁଡିକିରି ଏପର୍ଯ୍ୟନ୍ତ ବି ଅଛେ। କିହେ ବି ଆସିକି ତାଙ୍କର ଖାଇବାର ବ୍ୟବସ୍ଥା, ଯେତେବେଲେ ମ୍ୟୁନିସିପାଲିଟିରୁ ଆମର 29 ନମ୍ବର ୱାର୍ଡର ଜେଇ ଆସିଥିଲେ, ମୁଇଁ ନିଜେ ଥିଲି ସକାଲୁ ଆସିକିରି ଇ ଜାଗାରେ, ମୁଇଁ ତାଙ୍କୁ ବାରମ୍ବାର କହିଥିଲି, ସାର୍ ଦେଖୁନ୍, ଆପଣ କିଛି ବ୍ୟବସ୍ଥା କରୁନ୍ କି ନା କରୁନ୍, ଛୋଟ ଛୋଟ ଛୁଆ ମାନେ ଅଛନ୍, ତାଙ୍କର ଲାଗି ଖାଇବାର ବ୍ୟବସ୍ଥା କରିଦଉନ୍ ବୋଲିକିରି ଗଲି। ହଁ ବୋଲିକିରି କହିକିରି ଗଲେ, ଏପର୍ଯ୍ୟନ୍ତ ଖାଇବାର ତ ବ୍ୟବସ୍ଥା, ଏମାନେ ଯେତେ ଗୋଟେ ଆମର ଜାନବାରେ ଗୋଟେ ରିଲିଫ ସେଣ୍ଟର ଖୁଲିଛେ ଏନଏସସିବି କଲେଜ ପାଖେ। ତ ଇନକୁ ସେମାନେ ରନ୍ଧା ଖାଦ୍ୟ କି ଦବାର କିଛି ବ୍ୟବସ୍ଥା କରିଥିଲେ ବେ? କିଛି, ଆମକୁ କିଛି ଏପର୍ଯ୍ୟନ୍ତ ଜଣାଇ ନାଇଁ ଦେଇଥିଲେ କି ସେନ ହେବା କି ନ। ସେ କହିଲେ, ଆମେ ଠିକ ଅଛି, ଆମେ ଜଣାମୁ, ଫୋନ କରିକିରି କହିଲେ, ଏପର୍ଯ୍ୟନ୍ତ କିଛି ନାଇଁ କହି ଆମକୁ। ଏମାନେ ସକାଲୁ ଏଛିନ୍ ତ କିଛି ନୁହେଁ କଣ ସେମାନେ, ଇ ଅବସ୍ଥାରେ ଅଛନ୍ ସେମାନେ। ବର୍ତ୍ତମାନ କଥା ହଉଛେ, ଇଏ ଯେନ୍ ଅବସ୍ଥା, ଏ ପାଏନ୍ ପୁରା ଜମିଛେ, ଇନ ରହିଲେ ତ ଦିହ ଆର୍ ଖରାପ ହେଇଯିବା। କେନ୍ କେ ଯିମୁ ଆର୍ କହେମୁ, କାହାକେ କହେମୁ ଯେ ଜାଗା ଦେବେ ଯେ ରହେମୁ? କେତେ ବଛର ହେଲାନ ରହିଲନ ତମେ? ଆମର ହେଲାନ 70-80 ବରଷ। ଇନ ରହୁଛ 70 ବର୍ଷ? ନିହାତି ଆମେ ସଞ୍ଜୟ ଦେଖୁଛୁଁ, ବଛର ବଛର ହେଲା ରହିଲେ ନ, ଆର୍ ଇଟା ପହଲା ଥର ଲାଗି ହେଇଛେ ଯେନ୍ତା ସହରେ ଆଁଠେନୁ ଜହ ଉଚ୍ଚାର ପାଏନ୍ ରହିଛେ, ଯେନ୍ଥି ଲାଗି କେତନି ଗୁଲଗୁଲା ହେଉଛନ୍ ସହରର ଲୁକେ। ସବୁନୁ ବଡ଼ କଥା ପ୍ରଶାସନ ଇଦିକେ ଚିନ୍ତା କରୁ, ଆର ବଛର ଯେନ୍ ସମୟ ଆସବା ସେ ଲାଗି ଏଭେନୁ ପ୍ରିପେୟାର ହଉ। ବହୁତ ବହୁତ ଧନ୍ୟବାଦ ସଞ୍ଜୟ, ଆପଣଙ୍କର ସମସ୍ତ ସୂଚନା ଆଲୋଚନା ଲାଗି। ଚାକିରିର ଚିନ୍ତା କରି କରି ସରି ଯାଉଛେ ଟାଇମ୍, ବଢ଼ି ଯାଉଛେ ବୟସ। ହଁ, ଆପଣ ବି ଇ କଥା ଭାବୁଛନ୍ ନା? ବଏଲେ ଟେନସନ୍ ନାଇଁ ନଉନ୍, କାରଣ ଏବେ ଗୁଟେ ଚୁଟକିରେ ଚାଲିଯିବା ଇ ଟେନସନ୍। ଆପଣ ଓଡ଼ିଶାର କେନ୍ସି ବି ଏରିଆରେ ହେଇଥାଉନ୍, ଆପଣଙ୍କୁ ସହଯୋଗ କରବା ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍। ଅଗରବତୀ ଧୂପକାଠି ମେସିନ୍ ଠାରୁ ନେଇକରି ପେପର ପ୍ଲେଟ୍ ମେସିନ୍ ତକ୍, ଯେନ୍ଟା ଖୁଜବେ ସେଟା ମିଲବା। ଆପଣଙ୍କର ମନପସନ୍ଦର ମେସିନ୍ ନେଉନ୍ ଆର୍ ଆଏଜ୍ ଠାନୁ ମୂଲ କରୁନ୍ ବିଜନେସ୍। ଯୋଗାଯୋଗ କରବା ଲାଗି ଇ ନମ୍ବରକେ ଫୋନ୍ କରୁନ୍।